ତ ରାସ୍ତା ବହୁତ ଛୋଟିଆଟେ ଅଛେ, ଦେଖି ପାରୁଥିବ କେନ୍ତା ଯାଉଛେ ଯେ। ତଲେ ଲୋକ୍ ପାର ହେଇପାରବେ, ଗାଡ଼ି ପାର ହେଇପାରବା, ବାକି ଉପରେ ପାଏନ୍ ଯାଉଛେ। କେନ୍ ସିଷ୍ଟମରେ ଅଛେ ଦେଖ, ହଲୁଛେ ଲେଖା ଲାଗୁଛେ ମତେ ତ। ତ ଫ୍ରେଣ୍ଡସ୍, ଦେଖି ପାରୁଥିବ, ମୁଇଁ ଆମର ତୁରା ଲଗା ବସ୍ ଷ୍ଟାଣ୍ଡରେ ଠିଆ ହେଇଛେଁ, ଆଉ ସୁଶ୍ରୀ ବସ୍ ଆସୁଛେ, ସେଠି ଆମେ ସିଧା ଆମେ ବରଗଡ଼ ବାହାରି ଯିମୁ। ଏଟା ଦେଖି ପାରୁଥିବ ବସ୍ ଷ୍ଟାଣ୍ଡ, ଆଉ ଏଟା ଆକାଶ ଆନି ଛାଡ଼ିଛେ ମୋକେ। ତ ଫାଇନାଲି ଫ୍ରେଣ୍ଡସ୍, ଯେନ୍ତା କି ଦେଖି ପାରୁଥିବ, ମୁଇଁ ବସ୍ରେ ବସିଦେଲି, ଆଉ ଝରକା ତରାନେ ବସିଛେଁ, ଆଉ ସେ ଏଇଟା ଆମର ରୋହିତ ଦା ଆଉ ଜଣେ ଅଛନ୍, ଆମର ପୁରା ଟିମ୍ ଯାଉଛୁ। A few hours later. ତ ଫ୍ରେଣ୍ଡସ୍, ଆମର ସୁନ୍ଦରଗଡ଼ରୁ ବସ୍ଟା ଛାଡ଼ିଦେଲା। କେତେ ବଜିଛେ? 4 ବଜିଗଲା ଆମର। 10 ମିନିଟ୍ କେତେ ଜଷ୍ଟ ରହେଲା ଆମର ସୁନ୍ଦରଗଡ଼ରେ, ତାପରେ ବାହାରିଗଲା। ଆମେ ରୋହିତ ଦା ସଙ୍ଗେ ଅଛୁ, ଦେଖିପାରୁଥିବ। ଏ, ରହ, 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 ଚଷମା, ଚଷମା ଭାଇ, ରହ, ଚଷମା। ହଁ, ତ ଆମେ ଘିନିଥିଲୁ ଦୁଇଟା ଇଏ ମୁଙ୍ଗ ଦାଲ। ଏଖେନ୍ ଦୁଇ ଜଣ ଗୁଟେ ଗୁଟେ ସେୟାର କରିକି, ନି, ଗୁଟେ ଗୁଟେ ନି ଖାଉଁ, ଗୁଟେଟା ସେୟାର କରିକି ଖାଇମୁ। କାଏଁ ଲାଗି ବହୁତ ଲଙ୍ଗ अरे, कहना क्या चाहते हो? ଲଙ୍ଗ ଟୁର୍ ଯିବାର ଅଛେ। ହଁ। ତ ଏକାଥରେ ଖାଇ ସରେଇ ଦେଲା ପଛେ ଭୋକ ଲାଗବା, ଆ ଭାଇ ମାନେ ନା ଭାଇ। ଟେଣ୍ଟକେ ବି ନାଇଁ ଦେଖି ଯେ ଖାଉଛେ, ଲାଜ ଲାଗବା। ମୋର ଫାର୍ଷ୍ଟ ଟାଇମ୍ ଏଇଟା ବରଗଡ଼ ଯାଉଛୁ। ମୋର ବି ଫାର୍ଷ୍ଟ ଟାଇମ୍ ଭାଇ। ସମ୍ବଲପୁର ଯାଇଛୁ। ସମ୍ବଲପୁର ଯାଇଛୁ। 21 ତାରିଖ ସମ୍ବଲପୁର ଯିମୁ। ତାରପରେ କୋଲକାତା କେବେ ଯିମା? କୋଲକାତା ବି ଯିବାର ଅଛେ। ମାର୍ଚ୍ଚ 26, 27, 28। ଆମେ ଝାଡ଼ଖଣ୍ଡରୁ ପଳେଇ ଆସିଲୁ। ପହଲେ ଖାମୁ, ତାରପରେ ପଳେଇ। ସଫର। ଇଟା ଆମର ଝାରସୁଗୁଡ଼ା ଏୟାରପୋର୍ଟ। सफर मंजिलों। ତ ଫ୍ରେଣ୍ଡସ୍, ଆମେ ଇଟା ଝାରସୁଗୁଡ଼ାନୁ ବାହାରି ଗଲୁ ଏଖେନ୍ ଜଷ୍ଟ, ଇଟା ବସ୍ ଛାଡୁଛେ ଆମର ଝାରସୁଗୁଡ଼ାରୁ। ତମର ଟାଇମ୍ ହେଇଗଲା 4:49। ତ କିଏ କିଏ ଝାରସୁଗୁଡ଼ାରେ ଅଛେ କମେଣ୍ଟ କରବ, ଆଉ କିଏ କିଏ ବରଗଡ଼ରେ ଅଛେ ସେମାନେ ବି କମେଣ୍ଟ କରବ। की ना है कोई खबर, सफर। ତ ଫାଇନାଲି ଫ୍ରେଣ୍ଡସ୍, ଆମେ ବରଗଡ଼ ପହଞ୍ଚି ଗଲୁ। ଇଟା 7 ବଜିକରି 53 ମିନିଟ୍ ହଉଛେ, ବାକି ଆମେ 7:30ରେ ପହଞ୍ଚିଲୁ। 3 ବଜେନୁ 7:30 ବୋଇଲେ ଦେଖିପାରୁଥିବ କେତେ ଟାଇମ୍ ହେଲାନ ଯେ। ବରଗଡ଼ରେ ଆମେ ରେଙ୍ଗାଲି କ୍ୟାମ୍ପରେ ଉତରଲୁ, ଆଉ ଆମକେ ରିସିଭ୍ କରବାର୍ ଲାଗି ଆସିଛନ୍ ବୋଲେରୋ ଥି। ତ ସେଠି ପଲାମୁ, ଇନେ ଟିକେ ନାସ୍ତା ପତର କରିଦେନୁ, କାଏଁ ଯେ ଭୁକେ ଥିନୁ ତ 3 ବଜେନୁ କିଛି ନି ଖାଇ। ତ ଏଖେନ୍ ବାହାରମୁ। ତ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଉ ଆମେ ସକାଲେ ଉଠି ଗଲୁ, ଆଉ ଏଖେନ୍ ଯାଉଛୁ ଗାଧି ଗାଧି, ଫ୍ରେଶ୍ ଫ୍ରେଶ୍ ହେଇକି ଗାଧି ବୁଡ଼ି ରେଡି ହେଇଯିମୁ। ତାରପରେ ଉପରେ ଆମର 2 ବଜକେ ଲେଖା ସୁଟିଂ ଅଛେ। ଆଉ ତ ଇ ଖେତ୍ ମାନକର୍ ନେକେ ସବୁ ହୀରାକୁଦ ଡ୍ୟାମ୍ ରୁ ପାଏନ୍ ଆଏସି, ହେଥିର୍ ଲାଗି 12 ମାସ୍ ଏଗୁଲା ଚାଷ୍ କରସନ୍। ତ ଫାଇନାଲି ଫ୍ରେଣ୍ଡସ୍, ଆମେ ଇନେ କେନାଲରେ ଗାଧି ଗୁଧା ସାରି ଦେଲୁ। ଇଟା ସିଧା ହୀରାକୁଦ ଡ୍ୟାମ୍ ରୁ ଆସୁଛେ ପାଏନ୍ଟା। ଆଉ ଇଆଡ଼େ ଦେଖି ପାରୁଥିବ ବାଟି, ଆଉ କେନ୍ ଜାଗା ହେଇଛେ ଦେଖି ପାରୁଥିବ ଏଇଟା। A few hours later. ଓହୋ, ତ ଫ୍ରେଣ୍ଡସ୍, କେନ୍ତା ଅଛ? ଦେଖି ପାରୁଥିବ, ଆମେ ଟିକେ ବୁଲିକେ ଯେ ପଳେଇ ଆସିଛୁଁ। ଆଉ ମୋର୍ ପଛରେ କେନ୍ତା ପାଏନ୍ ଯାଉଛେ ଦେଖି ପାରୁଥିବ, ଡ୍ୟାମ୍ ର ପାଏନ୍ ହେ ଯାଉଛେ। ଆଉ ଦେଖ ଇଆଡ଼େ କେନ୍ତା ଅଛେ ଯେ, ଇନେ ପୁଲିଆ ଅଛେ, ପାର୍ ଅଛେ। ଦେଖ ପାଏନ୍ଟା ସେଥିକିରି ସେ ପୁରା ସେ ବହୁତ ଆଗେ ଯାଉଛେ, ଉପରେ ପାଏନ୍ ଯାଉଛେ, ତାର୍ ତଲେ ଗାଡ଼ି ମଟର ପାର୍ସି ତାର୍ ତଲେ। ତ କେନ୍ ସିଷ୍ଟମରେ ଅଛେ ଦେଖି ପାରୁଥିବେ ଆପଣମାନେ। ଆଉ ତ ରାସ୍ତା ବହୁତ ଛୋଟିଆଟେ ଅଛେ, ଦେଖି ପାରୁଥିବ କେନ୍ତା ଯାଉଛେ ଯେ। ମୋର୍ ପଛଆଡ଼େ କେନ୍ତା ଏଟା ହଲୁଛେ ଲେଖା ଲାଗୁଛେ ମତେ ତ। ତ ଆଗେ ଚଲ, ଲେକିନ୍ ଜାଗା ବହୁତ ବଢ଼ିଆ ଅଛେ ଫ୍ରେଣ୍ଡସ୍। ଏଟା ଦେଖି ପାରୁଥିବ ତଲ୍ ଦି କେନ୍ତା ଅଛେ ଯେ, ତଲେ ଲୋକ୍ ପାର୍ ହେଇପାରବେ, ଗାଡ଼ି ପାର୍ ହେଇପାରବା, ବାକି ଉପରେ ପାଏନ୍ ଯାଉଛେ, କେନ୍ ସିଷ୍ଟମରେ ଅଛେ ଦେଖ। ଆଉ ସେଟା ସିଧା ପାହାଡ଼ ଦିଶୁଛେ, ଆଉ ଚାଷ୍ କରିଛନ୍ ସବୁଆଡ଼େ। ତ ଏଇ ଗାଡ଼ି ଥି ଆମେ ବୁଲି ଆସିଛୁଁ, ଏଇ ଗାଡ଼ିଟା ଦହେଜ ବାଲା ଗାଡ଼ି ହେ, ବାକି ଆମେ ପହଲା ଓପନିଂ କରି ଦଉଛୁଁ, ବୁଲୁଛୁଁ। साले तू। ତ ଫାଇନାଲି ଫ୍ରେଣ୍ଡସ୍, ଆମେ ବରଗଡ଼ର ଯେନ୍ ଟାଙ୍ଗରପାଲି ନେକେ ଆସିଥିଲୁ, ସେନୁ ସେ ତାର୍ ପାଖର ଗୁଟେ ଚର୍ଚ୍ଚ ନେକେ ଆସିଛୁଁ। ଏଟା ସିଆଡ଼େ ଦେଖିପାରୁଥିବ, ସେ ପାଖେ ଚର୍ଚ୍ଚ ଅଛି। ୱେଡିଂରେ ଏତ୍କି ଦିନ କାମ କରଲି, ବାକି ଏଟା ଫାର୍ଷ୍ଟ ଟାଇମ୍ ଚର୍ଚ୍ଚ ବାଲା ବାହା ଆସିଛେଁ, ତ ଏକ୍ସପିରିଏନ୍ସ କେନ୍ତା ଲାଗ୍ବା ଦେଖମା। ଏତାର ବ୍ଲଗରେ ଦେଖ, ମାଛି ବି ବସୁଛେ। ଆଇସ୍କ୍ରିମ ଭାଇ ଖାଇକେ ଭଲ୍ ଲାଗ୍‌ସି ଭାଇ, ବାକି ଆଇସ୍କ୍ରିମ ବ୍ରାଣ୍ଡେଡ ବାଲା ଆଏ ବୋଧେ। ମାଛି ବି ଖାଇ ଯାଉଛେ, ଖାଇ କରି ଦେଖସି। क्या आपके टूथपेस्ट में नमक है? नहीं है, हड़िया है, हड़िया। ତ ଇଟା ରାତିର୍ ବଜିଛେ 9:30 ଆଉ ଆମେ ବରଗଡ଼ରୁ ଫେରୁଛୁଁ ନୂଆଗାଁ। ଆଉ ଇଟା ଟାଇମ୍ ହଉଛେ 2:30। ଆଉ ରାସ୍ତାରେ ଯାଉଥିଲୁ ଯେ ବୁଝି ଫାଲେ ଦେଖଲୁ ହାତୀ ଖେଦିକି ଆନୁଥିଲେ ବେଲେ ଟିକେ ପଛ୍ ଦି ଫେରି ଯାଇଛୁଁ ଆଉ ଗୁଟେ ଜାଗାନେ ଅଟକିଛୁଁ। ସ୍କର୍ପିଓ, ବୋଲେରୋ ଆଉ ଗୁଟେ ଗାଡ଼ି ଅଛେ ସେନେ ପିକଅପ୍ଟା, ତ ସେନେ ଅଟକିଛୁଁ। ତ ଦେଖସୁଁ, ଅଲଗା ସାଇଡ୍ ଦି ଖେଦୁଛନ୍ ପରେ, ତ ବସିକିରି ଯିମୁ, କେନ୍ତା ହଉଛେ ଆଗଦି ଦେଖୁଁ। ତ ଫ୍ରେଣ୍ଡସ୍, ଇଟା ଦେଖି ପାରୁଥିବ, ଆଏଜ୍ ସକାଲ ହେଇଗଲା, ଆଏଜ୍ 16 ତାରିଖ, ନାଇଁ ଦା, 17 ତାରିଖ ହେ ନା? ଆଜ୍ 17 ତାରିଖ ଆଏ, ଆମେ ବହୁତ ଦୂରକେ ଆଇଛୁଁ। କେତେ ଦୂରକେ ଆଇଛୁଁ ଆମେ ଭି ନି ଜାନି। A few hours later. Outdoor short କିଛି ନେବାର୍ ଅଛେ, ସୋଲୋ ପୋଜ୍ ଆଉ ଡୁଏଟ୍ ବାଲା। ତ ସେନେ ତ ହେଇ ନି ପାରଲା, ତ ହେଥିର୍ ଲାଗି ଟିକେ ବାହାରେ ପଲେଇ ଆସିଛୁଁ। ଏନେ କିଛି ଏନ୍ତା ଦିଶୁଛେ, ବାକି ଫଟୋ ଉଠାଲେ ବହୁତ ଭଲ୍ ଦିଶବା। ତ ଭିଡିଓରେ ଯେନ୍ତା କି ଦେଖିକରି ଜାନି ପାରୁଥିବେ ଯେ ଆମର୍ କ୍ୟାମେରାମ୍ୟାନ୍ କି ଭିଡିଓଗ୍ରାଫର ଲାଇଫଟା କେନ୍ତା ଥିସି ଯେ। ତ thank you so much friends ମାନେ, ଭିଡିଓକେ ଲାଷ୍ଟ ତକ୍ ଦେଖବାର୍ ଲାଗି। ଆଉ ଭିଡିଓଟା ଏତ୍କି ହିଁ ଥିଲା। ଯଦି ଭିଡିଓ ଭଲ୍ ଲାଗିଥିବା ବେଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଆଉ କେନ୍ ଟପିକ୍ରେ ଭିଡିଓ ବନାମା ସେଟା ବି କହେବେ। ଏତ୍କି ଲାଗି ଭିଡିଓକେ ଇନେ ଲାଷ୍ଟ କରୁଁ। ଟାଟା, bye bye and take care. खत्म।